ନମସ୍କାର, ମୁଇଁ ସନିତା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ କ୍ରେଜି କୁକିଂ ଆଣ୍ଡ ଭ୍ଲଗିଂକେ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇ ଆସିଛେଁ ଗୁଟେ ୱାର୍ଲଡ ଫେମସ୍ ରେସିପି, ଯେନ୍ଟା କି ହେଲା ପିଜ୍ଜା, ଯେ ତ ସମସ୍ତଙ୍କୁ ଭଲ୍ ଲାଗ୍ସି। ପିଜ୍ଜା ବହୁତ ପ୍ରକାରେ ବନା ବି ହେସି। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକରି ଆସିଛେଁ ପନିର ଟିକ୍କା ପିଜ୍ଜାର ରେସିପି। ତ ଚାଲୁନ୍ ପିଜ୍ଜା ବନା। ପିଜ୍ଜା ବନାବାର୍ ଲାଗି ଆମେ ପହେଲା ପନିର ଟିକ୍କା ବନାମା। ସେଥିର୍ଲାଗି ଆମେ ନେଇଯିମା ବଡ଼୍ 2 ଚାମଚ ଦହି, ତାର୍ ପରେ ନେମା ଆମେ ଇନୁ ଲାଲ୍ ମିର୍ଚା ପାଉଡର, ଆଉ ଇଟା ଜିରା ପାଉଡର ଅଧା ଚାମଚ। ତାପରେ ନେଇଯିମା ଅଧା ଚାମଚ ହଲ୍ଦି, ଅଧା ଚାମଚ ଗରମ ମସଲା, ତାପରେ ନେଇଯିମା ଆମେ ନିଜର ସ୍ୱାଦ ଅନୁସାରେ ନୁନ୍, ତାପରେ ନେମା ଆମେ 1 ଚାମଚ ତେଲ୍, ଆଉ ଏଇଟା 7ରୁ 8 ବୁନ୍ଦା ଲେମ୍ବୁ ରସ୍। ତାପରେ ଏଟାକେ ଭଲସେ ମିଶେଇଦେମା ଆମେ। ଏଟା ମିକ୍ସ କରି ସାରଲା ପରେ ଆମେ ନେଇଯିମା ଗୁଟେ ଗିନା ପନିର, ମିକ୍ସ କରିଦେମା, ମିଶେଇଦେମା। ନେଇଯିମା ଆମେ, ଇନୁ ମୁଇଁ ନେଇଯାଇଛେଁ 1.5 ଚାମଚ କର୍ନଫ୍ଲୋର। କର୍ନଫ୍ଲୋର ଜାଗାରେ ବେସନ ବି ୟୁଜ୍ କରିପାରବେ। ତାପରେ ଏଟାକେ ଭଲସେ ମିଶେଇଦେମା। ତାପରେ ଏଟାକେ ଆମେ 10 ମିନିଟ୍ ତକ୍ ଛାଡ଼ିଦେମା। ଆମେ ବନାମା ଆମର୍ ପିଜ୍ଜା ବେସ୍। ପିଜ୍ଜା ବେସ୍ ବନାବାର୍ ଲାଗି ଗୁଟେ ଗିନା ମଇଦା, ଅଧା ଚାମଚ ଖାଇବାର୍ ସୋଢ଼ା, ସ୍ୱାଦ ଅନୁସାରେ ନୁନ୍, ତାପରେ ଏଟାକେ ଟିକେ ମିଶେଇଦେମା। ତାରପରେ ଆମେ ଦେଇଦେମା 1 ଚାମଚ ତେଲ୍। ତାପରେ ଆମେ ଆମର୍ ଇ ପିଜ୍ଜା ବେସ୍କେ ଦହି ଥି ଝିଟକିମା। ଆମେ ନେଇଯିମା 2ଟା ବଡ଼୍ ଚାମଚ ଦହି। ଏ ସବୁ ଖାଲି ବିଲକୁଲ ପାଏନ୍ ୟୁଜ୍ ନାଇଁ କରୁଁ, ଖାଲି ଦହି ଥି ଚିଟକିମା। ଯେତ୍କି ଦହି ଦରକାର ପଡ଼ବା ହେତ୍କି ନେବେ। ଅଟା ଚିଟକିଲା ଲେଖେ ଇହାଚିନ୍ ଆମେ ଏଟାକେ ଚିଟକିମା। ମଇଦାଟା ମୁଇଁ ଚିଟକି ସାରିଦେଲି। ତାରପରେ ଟିକେ ତାର ଉପରେ ତେଲ୍ ଦେଇଦେମା 1 ଚାମଚ। ତାପରେ ଆଉ ଥରେ ଟିକେ ଏଟାକେ ଚିଟକି ଦେମା। ତାପରେ ଏଟାକେ ଆମେ ରଖିଦେମା 15 ମିନିଟ୍ ଲାଗି। ତାରପରେ ଆମେ ଯେନ୍ ଇ ପନିର ଟିକ୍କା ବନେଇଥିମା, ସେଟାକେ ଇହାଚିନ୍ ଭାଜମା। ପେନ୍ ଗୁଟେ ବସେଇଦେମା, ଚୁଲ୍ହା ଜଲେଇକରି ପେନ୍ ବସାଲି। ତାରପରେ ଏଥି 1 ଚାମଚ ତେଲ୍ ଦେଇଦେମି। ତାପରେ ଟିକେ ତେଲ୍‌କେ ଗରମ ହେଇଦେମା। ତେଲ୍ ଗରମ ହେଇ ସାରଲା ପରେ ଆମେ ଆମର୍ ପନିର୍ ମାନକୁ ଦେଇଦେମା। ପନିର୍ ଟିକ୍କା ବନିଗଲା। ଇହାଚିନ୍ ଆମେ ଆମର୍ ପିଜ୍ଜା ବେସ୍ ବନାମା। ପିଜ୍ଜା ବେସ୍ ଲାଗି ଆମର୍ ମଇଦା ରେଡି ହେଇଗଲାନ। ଇଟାକେ ଟିକେ ଚିଟକି ଦେମା ଆଉ ଟିକେ। ତାପରେ ଆମେ ଇଟାକେ ବେଲମା। ବେଲବାର୍ ଲାଗି ଆମେ ଟିକେ ଶୁଖା ମଇଦା ଘିଟି ଦେମା ଇନୁ। ତାରପରେ ନେଇଯିମା ଆମର୍ ମଇଦା, ଭଲସେ ଟିକେ ଗୋଲ କରିଦେମା। ତାରପରେ ଇଟାକେ ଆମେ ଇନୁ ରଖିକରି, ଆପଣ ଚାହେଁବେ ବେଲେ ଇଟା ବେଲି ପାରବେ, ଆଉ ନାଇଁ ତ ଏନ୍ତା ହାତେ ଫେଲେଇ ବି ପାରବେ। ତ ପହେଲା ଟିକେ ହାତେ ଫେଲେଇ ଦଉଛେଁ। ତାରପରେ ମୁଇଁ ଏଟାକେ ଟିକେ ବେଲି ଦେମି। ଆପଣମାନଙ୍କର ପିନ୍ ତାୱା ଯେଡ଼କି ଥିବା ହେଡ଼କି ସେପ୍‌ର ବନାମି। ତାପରେ ଆମେ ଏଇଟା ତିନିଟା ଆଙ୍ଗ୍‌ଠିରେ ଏନ୍ତା ଟିକେ ସେପ୍ ଦେଇଦେମା, ଯାକି ଆମର୍ ପିଜାଟା ସୁନ୍ଦର ଦିଶବା ବୋଲି। ପିଜା ଯେନ୍ ବନାମା, ଇତାର୍ ସାଇଡ୍ ସାଇଡ୍‌କେ ଫୁଲବା ଆଉ ମଝି ନାଇଁ ଫୁଲବା ବୋଲି ଏନ୍ତା କଟା ଚାମୁଚରେ କଣା କଣା କରିଦେମା ଟିକେ। ତାରପରେ ଇଟା ଆମେ ଆମର୍ ତାୱାନୁ ବସାମା। ଆମେ ତାୱା ବସେଇଦେନା, ଟିକେ ହାଇ ଫ୍ଲେମ୍ ଥି ବସମା, ତାୱା ତତି ଯିବାର୍ ତକ୍। ତାୱା ତତି ଗଲା ପରେ ଇଟାକେ ଲୋ ଫ୍ଲେମ୍ କରିଦେମା ଆଉ ଲୋ ଫ୍ଲେମ୍ ଥି ବନାମା। ଯେନ୍ ଆମର୍ ଯେନ୍ ପିଜା ବେସ୍‌ର ଆମର୍ ଯେନ୍ ଉପରେ ସାଇଡ୍ ଯେନ୍ କଣା କରିଥିଲା, ହେ ସାଇଡ୍‌ରେ ଆଘ ପକାମା। ପକେଇଦେଲି ମୁଇଁ, ଏଇଟା ଟିକେ ହେବାର୍ କେ ଦେମା। ଏଇଟାର ପିଜା ବେସ୍ ରେଡି ହେଲାନ କି ନି ଦେଖମା। ବିଲକୁଲ ପୁରା ରେଡି ହେଇଗଲାନ। ତାରପରେ ଆମେ ଏଥିରେ ଲଗାମା ଏଇଟା ପିଜା ପାସ୍ତା ସସ୍। ଭଲସେ ଲଗେଇ ଦଉଛେଁ ମୁଇଁ ସବୁଆଡ଼େ। ମୁଇଁ ନେଇଛେଁ 2 ଚାମଚ। ତାରପରେ ଆମେ ଇତାର ଉପରେ ଦେମା ମୋଜେରେଲା ଚିଜ୍ ବହୁତଟେ। ଚିଜ୍ ଡାଲି ସାରିଲା ପରେ ଆମର୍ ଇ ପନିର୍ ଟିକ୍କା ମାନକୁ ଏଥିରେ ରଖିଦେମା। ଏଥି ଟିକେ ସଜେଇଦେମା ଟମାଟର। ତାପରେ ସଜାମା ସିମଲା ମିର୍ଚା। ଆପଣଙ୍କର୍ ମନ୍ ପସନ୍ଦ ସବୁ ସବଜି ଏଥିରେ ଦେଇପାରବେ। କି ଆମେ ବହୁତ ବଢ଼ିଆ ସେ ସଜେଇ ଦେଲାନ ଇହାଚିନ୍। ତାପରେ ଏଟାକେ ଢାପି ଦେମା, ଯେତେବେଲେ ତକ୍ ଚିଜ୍ ମେଲ୍ଟ ହେଇଯିବା। ଚିଜ୍ ମେଲ୍ଟ ହେଇଗଲେ ଆମର୍ ପିଜା ରେଡି ହେଇଯିବା। ତବ୍ ତକ୍ ଢାପି ଦେମା। ଚିଜ୍ ମେଲ୍ଟ ନାଇଁ ହେବା ଜଲଦି, ମୁଇଁ 2 ଚାମଚ ପାଏନ୍ ତାୱାକେ ରୁଗିଦେବି, ଯେନ୍ତା କି ଇଟା ବହୁତ ବାଷ୍ପ ହେବା ଆଉ ଇ ଚିଜ୍ ବହୁତ ଜଲଦି ପିଘଲି ଯିବା। ତାପରେ ଢାପି ଦେବେ। ପିଜା ବନିକି ରେଡି ହେଇଗଲା। ଇଟାକେ ଆମେ ଇହାଚିନ୍ ବାହାରକେ ବାହାର କରି ଆନମା। ଟିକେ ଦେଖିକରି ଭଲସେ ବାହାର କରାମା। ଦେଖ, ଆମର୍ ପିଜା ବହୁତ ବଢ଼ିଆ ସେ ଚିଜ୍ ମେଲ୍ଟ ହେଇକରି ବହୁତ ସୁନ୍ଦର ଦିଶଲାନ। ଯଦି ଆପଣମାନେ ଚାହେଁବେ ବେଲେ ପିଜା ହର୍ବସ୍ ଆଉ ଚିଲି ଫ୍ଲେକ୍ସ ଦେଇପାରବେ। ମାନେ ଘରେ ବନାବେ, ସବକୁ ଖୁଆବେ ଆଉ କେନ୍ତା ଲାଗଲା ମତେ କମେଣ୍ଟ କରିକିରି କହେବେ। ଯଦି ଆପଣମାନେ ସମ୍ବଲପୁରୀ ଲାଙ୍ଗୁଏଜ୍ ବହୁତ ଭଲ୍ ଲାଗ୍ସି ଆଉ ଏନ୍ତା ୱେଷ୍ଟର୍ଣ୍ଣ ରେସିପି ମାନେ ସମ୍ବଲପୁରୀ ଲାଙ୍ଗୁଏଜରେ ଦେଖବାର୍ ଲାଗି ଚାହୁଁଛନ୍ ବେଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ଏନ୍ତେ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର୍ ଲାଗି ଆନୁଥିମି ମୁଇଁ। ଆପଣମାନଙ୍କର୍ ଗୁଟେ ଲାଇକ୍ ମତେ ବହୁତ ମୋଟିଭେସନ୍ ଦେସି।